ନମସ୍କାର, ଗାୟତ୍ରୀ କିଚେନ୍ ସମ୍ବଲପୁରିଆନ୍‌କେ ସ୍ୱାଗତ। ଆଜି ମୁଇଁ ଗୁଟେ କଲରଫୁଲ୍ ଫୋପୋ ପିଠାର ରେସିପି ନେଇକରି ଆଇଛେଁ। ଦେଖୁନ୍ ଆଉ କରୁନ୍। ଇ ଫୋପୋ ପିଠାଟା ଆଘୋ ମା'ମାନେ ଇଟା ଡେକ୍ଚିରେ କରୁଥିଲେ, କିନ୍ତୁ ସମୟ ବଦଲି ଯାଇଛେ, ଆମେ ଏବେ ବିଭିନ୍ନ ପ୍ରକାରର କରୁଛୁଁ। ଯଦି ସକାଲୁ କରବାର୍ ଥିବା ବ୍ରେକଫାଷ୍ଟରେ, ତାହେଲେ ସମାନ ସମାନ ଚାଉଲ୍ ଆଉ ବିରିକେ ବତରେଇକରି ରଖିଥିବେ ଆଉ ସକାଲୁ ତାହାକେ ଫାଇନ୍ ପେଷ୍ଟ କରି ବାଟିଦେବେ। ଆମେ ଇଥିରେ ବେଶୀ ଜିନିଷ୍ ଦରକାର୍ ନାଇଁ କରେ, ଘରେ ଥିବା କମ୍ ଇନଗ୍ରିଡ଼ିଏଣ୍ଟସରେ ଇଟା ହେଇଯାଉଛେ। ସେଥିରେ ଆମେ ଘରର୍ ରୋଷେଇ କରବାର୍ ଲାଗି ଯେନ୍ ରଖିଥିମା, ବିଟ୍‌ରୁଟ୍ ଟିକେ ପକେଇଦେମା, ଅଦା ଟିକେ କୁରି କରି ଦେଇଦେମା, ଲୁଣ ଦେଇଦେମା, ଜିରା ଦେଇଦେମା ଆଉ କର୍ମା। ବିରି ଚାଉଲ୍ ଯେହେତୁ ସମାନ ସମାନ ପରିମାଣରେ ଏଟା ହେଇଥିସି, ସେଥିର୍ ଲାଗି ଫେଣ ବି ଭଲ୍ ହେସି, ସୁଢ଼ା ଦେବାକେ ବି ନାଇଁ ପଡ଼େ। ବିଟ୍‌ରୁଟ୍ ଦେଇଦେଲେ କଲର୍‌ଟା ଆସିଯାଏସି ଆଉ ଦେଖବାକେ ବି ବହୁତ୍ ସୁନ୍ଦର୍ ହେସି। ସକାଲୁ ଇଟା ବ୍ରେକଫାଷ୍ଟରେ ଦେଉନ୍, ବହୁତ୍ ସଫ୍ଟ ରହେସି, ଖାଏବାକେ ଭଲ୍ ଲାଗ୍‌ସି। ଆଉ କରୁନ୍। ଯଦି ମୋର୍ ଚ୍ୟାନେଲ୍‌ରେ ନୂଆ ହେଇଥିବେ ବଏଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଫେସବୁକ୍ ପେଜ୍‌ରେ ଦେଖୁଥିବେ ବଏଲେ ଫଲୋ କରବେ। ଦେଖୁନ୍, ବିଟ୍‌ରୁଟ୍ ଦେଇଦେଲି, ତାର୍ କଲର୍ ଚେଞ୍ଜ ହେଇଗଲା ଆଉ ବହୁତ୍ ସୁନ୍ଦର୍ ଦେଖାଗଲା। ଇଟା ଗୁଟେ ଗିନା ମାନକୁ ଆମେ କର୍ମା। ଗିନାରେ ତେଲ ଟିକେ ଟିକେ ଦେଇଦେମା ଆଉ ସେ ଯେନ୍ ବାଟିକରି ରଖିଥିମା ପିଠଉକେ, ସେଥିରେ ଅଧା ଗିନା ଲେଖାନ୍ ଦେମା। ଗୁଟେ କଢ଼େଇରେ ପାଣି ଦେଇଦେବେ ଗରମ୍ ହେବାର୍ ଲାଗି। ସେଟା ଫୁଟିଗଲେ ଗୁଟେ ଷ୍ଟାଣ୍ଡଟେ ରଖିଦେବେ ଆଉ ସେ ଷ୍ଟାଣ୍ଡରେ ଇ ଗିନାମାନକୁ ନେଇକରି ବସେଇଦେବେ ଆଉ ଢାଙ୍କିଦେବେ। ଦେଖୁନ୍, ବହୁତ୍ ସୁନ୍ଦର୍ ଦେଖାଯାଉଛେ, ବିଟ୍‌ରୁଟ୍ ଯେହେତୁ ଦେଇଛୁଁ ଆମେ, ଆଉ ଖାଏବାକେ ବି ବହୁତ୍ ଟେଷ୍ଟ ଲାଗ୍‌ସି। ଇଟା ଯେକୌଣସି ଚଟନିରେ, ଟମାଟୋ ଚଟନି ହଉ କି ସସ୍ ହଉ, ଯାଏଁଥିରେ ଖାଏଲେ ବି ଭଲ୍ ଲାଗ୍‌ସି। ଇଟା କଢ଼େଇରେ ପାଣି ଗରମ୍ କରିଦେଇଛେଁ, ତାହାକେ ଫୁଟବାର୍ ଲାଗି 2 ମିନିଟ୍ ଛାଡ଼ି ଦେଇଛେଁ, ଗୁଟେ ଷ୍ଟାଣ୍ଡ ଦେଇ ଦେଇଛେଁ ଆଉ ସେ ଗିନାମାନକୁ ବସେଇ ଦଉଛେଁ। ଆଉ ବେଶୀ ଟାଇମ୍ ବି ଢାଙ୍କବାକେ ନାଇଁ ପଡ଼େ, ତାହାକେ ଢାଙ୍କିକରି ରଖିଦେବେ, ପ୍ରାୟ 5 ମିନିଟ୍ ଖଣ୍ଡେ ତାହାକେ ଢାଙ୍କିବେ। ଦେଖିବେ ଯେ ଯଦି ନାଇଁ ହେଇଥିବା, ତାହେଲେ ଆଉ ଥରେ ତାହାକେ ଢାଙ୍କିଦେବେ। ଗୁଟେ ଚକୁ ହଉ କି ଟୁଥପିକ୍‌ରେ ହଉ, ତାହାକେ ଟିକେ ଗେଞ୍ଜି ଦେବେ ଆଉ ଦେଖିବେ। ଯଦି ନାଇଁ ହେଇଥିଲେ ଆଉ ଥରେ ଢାଙ୍କିଦେବେ। ଦେଖୁନ୍, ବହୁତ୍ ସୁନ୍ଦର୍ ଦେଖାଯାଉଛେ। ଆଉ ଇଟା ହିଟାବାର୍ ଲାଗି ବି ବହୁତ୍ ଟାଇମ୍ ନାଇଁ ଲାଗେ, ଜଲ୍ଦି ହିଟି ଯାଏସି। ଦେଖୁନ୍ ଆଉ କରୁନ୍। ଆଉ ସେ ପିଠାକେ ଆଉ ଗୁଟେ ପ୍ରକାର୍ ବି ଆମେ କରିପାର୍ମା, ପେନ୍‌ରେ ବି ସେଟାକେ କରିପାର୍ମା। ପେନ୍‌ରେ ବି ଯେନ୍ ପିଠଉ ଥିବା ତାହାକେ ଢାଲିଦେମା ଆଉ 2 ମିନିଟ୍ କି 5 ମିନିଟ୍ ଢାଙ୍କିକରି ରଖିଦେମା ଆଉ କର୍ମା। ଇ ଫୋପୋ ପିଠାଟା ବହୁତ୍ ସଫ୍ଟ ରହେସି। ଦେଖୁନ୍ ଆଉ କରୁନ୍। ମୁଇଁ ଇଟା ପେନ୍‌ରେ କରିଦେଇଛେଁ, ପେନ୍‌ରେ କରିଦେଇଛେଁ, ବହୁତ୍ କଲର୍ ଦେଖାଯାଉଛେ, ସୁନ୍ଦର୍ ଦିଶୁଛେ। କରୁନ୍ ଆଉ ପରିବାର୍ ସମସ୍ତଙ୍କୁ ଖାଏବାକେ ଦଉନ୍ ଆଉ କେନ୍ତା ଲାଗୁଛେ ଯେ ମତାମତ ଜଣାବେ।